କୁହାଯାଏସି, ଲୋକକୁ ବ୍ୟବହାର ଯେନ୍ତା ଦେମା, ଆମେ ହିଁ ପାଏମା ହେନ୍ତା, ଆଉ ସେନ୍ତା ବ୍ୟବହାର ଦଉଁ ଆମେ ପାଏଲେ ଦୁଃଖ ନି ଲାଗ୍ବା ଯେନ୍ତା। ଜୁହାର, ମୁଇଁ ରୁକ୍ମଣୀ ମିଶ୍ର ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଅଲରାଉଣ୍ଡର ଆରବିକେ। ଆଶା କରୁଛେଁ ଆପଣମାନେ ସବୁ ଭଲ୍ ଥିବେ, ଖୁସ୍ ଥିବେ, ହସୁଥିବେ। ମା ସମଲେଇଙ୍କ ଦୟାରୁ, ଭୋଲେ ବାବାଙ୍କ କୃପାରୁ ମୁଇଁ ଭଲ୍ ଅଛେଁ। ଛୋଟ୍ଟେ କଥାନି, ଇ କଥାନି ଗୁଟେ ନୂଆ ବୁହାସେନ୍ର। ସେ ବୁହାସେନ୍ ବିହା ହେବାର ଜଷ୍ଟ କେତେ ଦିନ ପରେ ଶାଶୁର କଥା ମାନେ ତାହାକେ ଚିଡ଼ଚିଡ଼ ଲାଗି ବସଲା, ସେ ବିରଝି ବସଲା। ଯେନ୍ତା କି ଏବେ ପ୍ରାୟ ବହୁ ବୁହାସେନ୍ ମାନେ ଶାଶୁର କଥାକୁ ବିରଝିସନ୍। ଶାଶୁ ମତେ ବାହାନୁଛେ ନ, ନିହେଲା କଥା ମାନେ କହୁଛେ ନ, ଟୋପା ଦେଖା ମାରୁଛେ ନ ବୋଲି ଭାବି ବସଲା। ସୋ ସୋ ଅଯଥା ଜ୍ଞାନ ମାନେ ଦେସି, ଫାଲତୁ ଜ୍ଞାନ ମାନେ ଦେସି, ଯେନ୍ ଜ୍ଞାନ କି ମୋର୍ ଦରକାର ହିଁ ନାଇଁ ନ। ତ ଏଇ କଥା ମାନେ ସବୁ ତାର୍ ହଜବେଣ୍ଡ କେ କହେଲା, ଆଉ ଚାଲ ଆମେ ମନକନୁ ଅଲଗା ହେଇଯିମା, କେନ ଗୁଟେ ଘର ଭଡ଼ା ନେଇକି ରହେମା ବୋଲି ଅରଷ୍ଟି କଲା। ତ ହଜବେଣ୍ଡ, ନାଇଁ, ଏଇଟା ଠିକ୍ ନୁହେଁ, ମା ଠିକ୍ କହୁଛେ, ତୁମେ ଅବୁଝ ହଉଛ, ଟିକେ କଥା ଥି ବିରଝୁଛ ବୋଲି କହେଲା, ଆର୍ ମାର୍ ପଖିଆ ହେଲା। ସେ ବୁହାସେନ୍ଟା ଏଇ କଥା ଥି ଆର୍ ବିରଝି ଗଲା, ଆର୍ ଦିନେ ହେନ୍ତା ଗାଲି ଝଗଡ଼ା ଲାଗିକରି ତାର୍ ମା ଘରକେ ପଲେଇଗଲା। ତାର୍ ବୁଆ ବୈଦ କାମ କରସି, ଉଷ କୁଷା ଉପରେ ବନେ ଜ୍ଞାନ ଅଛେ। ତ ଇ ତାର୍ ବୁଆ ନିକେ ଗଲା ଆର୍ କହେଲା, ବା ଗୋ, ମତେ କିଛି ଗୁଟେ ଏନ୍ତା ଉଷ ଦେ, ଏନ୍ତା ଉଷ ପୁଡ଼ିଆ ଦେ, ଯେନ୍ଟା ଖାଇଲା କି ମୋର୍ ଶାଶ୍, ଶଲା ବୁଢ଼ୀ, ପଟକିନା ମରିଯିବା। ମୁଇଁ ତାର୍ନୁ ପିଛା ଛୁଡ଼ାବାର୍ ଲାଗି ଚାହୁଁଛେଁ, ତାର୍ ପାଖେ ଆର୍ ରହି ନି ପାରେନ। ତ ତାର୍ ବୁଆ କହେଲା, ଦେଖ ନିନି, ତୋତେ ବିଷ୍ କେନ୍ତା ଦେଇ ପାରମି କହ? ତୁଇ ଯେ ତୋର୍ ଶାଶ୍ କେ ଖୁଆବୁ, ତୋର୍ ଶାଶ୍ ମରିଗଲେ ପୁଲିସ୍ ଆସବା, ତୋତେ ବାନ୍ଧବା, ଫେର୍ ତୋତେ ବିଷ୍ ଦେଇଛେ ବୋଲି ମତେ ବାନ୍ଧବା, ଆର୍ ପରିବାରଟା ପୁରା ନାରଖାର ହେଇଯିବା। ତ ବୁହାସେନ୍ କହେଲା, ତୁଇ ହେଲେ କହ ଗୋ ବା, କାଣା କହେମି, କାଣା ଉପାୟ ଅଛେ? ତାର୍ ପାଖେ ତ ମୁଇଁ ଆର୍ ଧୈର୍ଯ୍ୟ ଧରି ନି ପାରେନ। ତାର୍ ବୁଆ କହେଲା, ତୋତେ ଅଲଗା ଔଷଧ ଦଉଛେଁ, ଇ ଔଷଧଟା ଧୀରେ ଧୀରେ କରି କାମ କରବା, ତୋର୍ ଶାଶ୍ ର ଖାନା ଥି 6 ମାସ୍ ତକ୍ ମିଶେଇ କରି ଖୁଆବୁ। ତାର୍ ଦିହି ବିଗିଡ଼ି ବସବା, ତାର୍ ଦିହି ଦୁର୍ବଳ ହେଇଯିବା, ଆର୍ 6 ମାସ୍ ପରେ ଆପେ ଆପେ ସେ ମରିଯିବା। କାଏଁ ଯେ ମଲା, କାରଣ କାଣା ଥିଲା, କାହାକେ ଖବର ତକ୍ ନି ମିଲେ। ବାକି ଗୁଟେ କଥା, ଏ ଭିତରେ ତୋର୍ ବ୍ୟବହାର ପାତି ଟିକେ ଠିକ୍ ରଖବୁ, ତାର୍ ସାଙ୍ଗେ ପଟି ରଟି କରି ଥିବୁ, ଆର୍ ତାର୍ ସାଙ୍ଗେ ପିଆର ସେ ଟିକେ କଥା ଲାଗୁଥିବୁ। କାଏଁ ଯେ କି ମଲା ପରେ ତୋତେ କିଏ ଡାଉଟ୍ ଯେନ୍ତା ନି କରବେ। ତ ଇଟା ଶୁନିକରି ବୁହାସେନ୍ ବହୁତ ଖୁସ୍ ହେଇଗଲା, ଉସତ୍ ହେଇଗଲା, ଭାବଲା, ଯାହା ବି ହଉ, ମୋର୍ ବୁଆ ବୁଦ୍ଧିଟେ ବତାଲା ଗା, 6 ମାସ୍ର କଥା ତ, ମୋର୍ ଶାଶ୍ ଯାହା କହେବା ସହିଯିମି। ତ ଉଷ ନେଇକରି ଗଲା, ଆର୍ ତାର୍ ଶାଶ୍ ର ଖାନା ଥି ସବୁଦିନ ଟିକେ ଟିକେ ମିଶାଲା। ତାର୍ ଶାଶ୍ କେ ସେବା କଲା, ସ୍ନେହ କଲା, ତାର୍ ଶାଶ୍ ର ସବୁ କଥା ମାନି ବସଲା। ଅଚାନକ ତାର୍ ବ୍ୟବହାର ପାତି ବହୁତ ଚେଞ୍ଜ ହେଇଗଲା। ତ ଇ କଥା ଦେଖିକରି ତାର୍ ଶାଶ୍ ବୁହାସେନ୍ କେ ବହୁତ ପସନ୍ଦ କରି ବସଲା। 2-3 ମାସ୍ ଥି ଶାଶ୍ ବହୁ ଭିତରେ ସମ୍ପର୍କ ବହୁତ ଭଲ୍ ହେଇଗଲା। ଦୁହେଁ ଦୁହିଁଙ୍କର ଯତନ ନେଲେ, ଦୁହେଁ ଦୁହିଁଙ୍କୁ ସ୍ନେହ କରି ବସଲେ। ସମ୍ପର୍କ ଏତେ ଗଭୀର ହେଲା ଯେ ଜଣେକେ ଛାଡ଼ିକରି ଆଉ ଜଣେ ପାଏନ୍ ତକ୍ ନି ପିଉଥି। ତ ବୁହାସେନ୍ କେ ଲାଗଲା, ଇ ତ ମୋର୍ ମା ବାଗିର୍ ଆଏ ଗା, ମୋର୍ ମା ବାଗିର୍ ମତେ ସ୍ନେହ କରୁଛେ, ଇ ତ ମତେ ଝି ବାଗିର୍ ମାନୁଛେ। ସେ 6 ମାସ୍ ପାଖ ପାଖ ହେଇଗଲା, ତାର୍ ବୁଆ ଦେଇଥିଲା ଔଷଧି, ଶାଶ୍ ମରିଯିବା। ସେ ବୁହାସେନ୍ ତରମସେ ବାହାରଲା ତାର୍ ମା ଘରକେ। ଆର୍ ବୁଆର୍ ଗୋଡ଼ ତଲେ ପଡ଼ିକରି କହେଲା, ମୋର୍ ଶାଶ୍ କେ ରକ୍ଷା କର ଗୋ ବା, କିଛି ଏନ୍ତା ଔଷଧ ଦେ, ଯେନ୍ତି କି ସେ ବିଷ୍ ଆର୍ କାମ ନି କରବା ନ, ଯେନ୍ତି କି ମୋର୍ ଶାଶ୍ ଭଲ୍ ହେଇଯିବେ, ଯେନ୍ତି କି ମୋର୍ ଶାଶ୍ ବଞ୍ଚିଯିବେ। ତ ତାର୍ ବୁଆ ହସଲା ଆର୍ କହେଲା, ହେତି ବିଷ୍ ନି ଥାଏ ରେ ମା, ହେଟା ତ ଚୂରନ୍ ଗୁଣ୍ଡ ଆଏ, ଖାନା ହଜମ ହେସି। ତୋର୍ ମନର୍ ଶାନ୍ତି ଲାଗି ଆର୍ ତୋର୍ ବ୍ୟବହାର ପାତି ଟିକେ ବଦଲିବା ବୋଲି ଆର୍ ତୋତେ ବିଷ୍ ବଲି ଦେଇଥିଲି। ତ ତୁଇ ଚିନ୍ତା ନି କର, ତୋର୍ ଶାଶ୍ କେ କିଛି ନି ହୁଏ। ଇ ଛୋଟ୍ଟେ କଥାନି ଜୀବନ ଥି ବହୁତ କିଛି ଶିଖଉଛେ। ଆମେ ଯାହାକେ ଯେନ୍ତା ବ୍ୟବହାର ଦେମା, ତାର୍ନୁ ହେନ୍ତା ବ୍ୟବହାର ପାଏମା। ବଡ଼ ଲୋକକେ ସବୁବେଲେ ସମ୍ମାନ ଦେମା, ତା ମା ବୁଆ ହଉନ୍, ଶାଶ୍ ଶଶୁର୍ ହଉନ୍, କି ଅଲଗା କେନ୍ସି ବି ଲୋକ୍ ହଉନ୍, ତାକର୍ ଆଶୀର୍ବାଦ ହେଲେ ଦେଖବେ, ଆମର୍ ଜୀବନ ଥି କେତେ ହସି ଖୁସି ଭରିଯିବା। କଥାନି କେନ୍ତା ଲାଗଲା ଜରୁର କହେବେ, ଭଲ୍ ଲାଗଲେ ସେୟାର କରବେ, ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ କରବେ। ତ ଆଜି ଲାଗି ଏତ୍କି ଥିଲା, ରହୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଫେର୍ ଦେଖାବା ଗୁଟେ ନୂଆ ଭିଡିଓ।